ଜୟ ମା ସମଲେଇ। ସକାଲୁ ସକାଲୁ ମୁଇଁ ଉଠିଗଲି, ଗୁଧା ପୁଧା ସବୁ ସାରିନେଲି, କାମ୍ ଧାମ୍ ମୋର୍ ସବୁ ବାସି କାମ୍ ସାରିନେଲି। ତାପରେ ଦେଖ, ଚକେଲ୍ ଚଟନି କରିନେଲୁ, ଖାଇନେଲୁ। ଆଉ ଇଟା ବାହାରଲୁ 4 ବଜେକେ ମାର୍କେଟ। ଆଉ ଦିପହରଟା ଖାଇବାଟା ମୁଇଁ ନା କରିନ ଭିଡ଼ିଓ। ଦେଖ, କେନ୍କେ ଯାଉଛୁଁ ଯେ ଆମେ। ଆଉ ସଭେ କେନ୍ତା ଅଛନ୍? ଜାଦା ସେ ଜାଦା ଲାଇକ୍ କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ସଭେ ଭଲସେ ଥିବେ। ଆଉ କେନ୍ତା କରି ଜଲ୍ଦି ମୋର୍ ସବସ୍କ୍ରାଇବର ମାନେ ବଢ଼ବ ଯେ ସେ ଜିନିଷ୍ ଚେଷ୍ଟା କରବେ। ଜଲ୍ଦି ଜଲ୍ଦି ଯାଜ୍ঞସେନୀକେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆମେ ଦେଖ, ଇଟା କେନ୍କେ ଯାଉଛୁ, ଚାଲ ଦେଖମା। ମାର୍କେଟ ବାହାରି ପଡ଼ଲୁ, ଖାଇ ପିଇ ନେଲୁ ଆଉ ଟିକେ ବାଗି ଶୁଇଲୁ। ଆଉ ଇଟା ଉଠଲୁ ଆଉ ଆଜି ତ ଦିପହରେ ରନ୍ଧା ବଢ଼ା କଲି। ତାପରେ କିନି ଖାଇ ଖୁଆ ନେସୁଁ ବେଲି ଆମର୍ ସେ ଗଞ୍ଜ ଡେକ୍ଚି ଗୁଡ଼ା ଥିଲା, ଏ ଗଞ୍ଜ ଡେକ୍ଚି ଟିକେ ବଦଲେଇ ଆସୁଁ ବେଲି। ଦିନେ ସୋମବାର, ସୋମବାର ଦିନ ଟାଇମ୍ ହଉଛେ 4:30। ଆଉ ଇଟା ପଲେଇ ଆଇସୁଁ ବଜାରକେ। ଆମେ ଡାଇରେକ୍ଟ ଫ୍ୟାକ୍ଟରୀକେ ଯାଏସୁଁ ନ, ଗଞ୍ଜ ଡେକ୍ଚି ଜାଣା ଆମର୍ ଆନବାର୍ ହେବା କିନି ଆମେ ଡାଇରେକ୍ଟ ଫ୍ୟାକ୍ଟରୀକେ ଯାଏସୁଁ ନ, ଆଉ ଇନୁ ସେନୁ ନାଇଁ ଘିନୁନ ଛେର୍ରୁ ପେର୍ରୁନୁ। କାଁ କରି କହ ତ, ଫ୍ୟାକ୍ଟରୀକେ ଯିବ ବେଲେ ଠିକ୍ ବି ରେଟ୍ ବି ଲାଗ୍ସି ଆଉ ସୁବିଧା ବି ହେସି। ବେଲେ ଇଟା ଦେଖ, ପଲେଇ ଗଲୁ। ପହଞ୍ଚି ଆସ୍ଲୁ ଫ୍ୟାକ୍ଟରୀକେ। ଚାଲ ଦେଖମା କାଣା କାଣା ଅଛି। ଦେଖ, ଗଞ୍ଜ ମାନେ ଅଛି, ସବୁ ସବୁ କିସ୍ମର୍ ସସ୍ପେନ୍ ମାନେ ପେବ, ଟୁପିଆ ମାନେ ପେବ। ଇଟା ଉପରକେ ଚଘୁଛୁ ଦେଖ, ଆଉ ଉପରକେ ଚଘଲୁ। ଇଟା ଅଂଶୁ ଚଘୁଛେ, ତାପରେ ମୁଇଁ ଚଘୁଛେଁ, ସଭେ ଚଘୁଛୁ ଦେଖ। ଆଉ ଇଟା ଦେଖ, ସବୁ କିସ୍ମର୍ ଗଞ୍ଜ ମାନେ ଅଛି। ସେ 12 କେଜି, 15 କେଜି, 20 କେଜି ଧରବା, ଚାଉଲ୍ କୁଟବା ଗିଲାସ୍ ମାନେ ଅଛେ, ଗରୁ ମାନେ ଅଛେ, ଇଟା ଉପରେ ଅଛେ। ଆଉ ଇଟା ସିଲଭର ସାମାନ ସବୁ ଅଛେ, ଆଉ ତଲେ କିନି ଷ୍ଟିଲ୍ ସାମାନ ସବୁ ଅଛେ। ଆଉ ଉପରେ ଇଟା ଖାଲି ଗଞ୍ଜ ଡେକ୍ଚି ମାନେ ରଖିନେସନ୍। ଗୁଟେ ସାଇଡ୍ ନୁ ସିଲଭର ସାମାନ, ଟିଫିନ୍ ମାନେ ରଖସନ୍, ତାପରେ ଆମର୍ ଥାଲି, ଗ୍ଲାସ୍, ହେନ୍ତା ଜିନିଷ୍ ମାନେ ବି ରଖସନ୍। ଆମକୁ ଗଞ୍ଜ ଗୁଟେ ଦରକାର ଥିଲା ତ, ଦୁଇଟା ଗଞ୍ଜ ଦରକାର ଥିଲା, ଆଉ ସସ୍ପେନ୍ ଦରକାର ଥିଲା। ବେଲେ ଇଟା ଦେଖ, ଇଟା ସସ୍ପେନ୍, ଟ୍ରେ, ଥାଲି ମାନଙ୍କର ଇଟା। ଦେଖ, ସବୁ ଜିନିଷ୍ ଅଛି। ଦେଖ, ଗ୍ଲାସ୍ ଛଅଟା ଆନମି ବଲସି, ଗ୍ଲାସ୍ ଛଅଟା ଆନସି, ଗଞ୍ଜ ଦୁଇଟା ଆନସି, ସସ୍ପେନ୍ ଦୁଇଟା ଆନସି, ଆଉ ବଡ଼ ଟୁପିଆ ବଡ଼ ହେଇଯିବା ଟିକେ। ଆନିକରି ଆସି। ଚାଲ ଦେଖ, ତାପରେ ସବୁଟା ଦେଖେଇ ନଉଛନ୍। ଦେଖ, କେନ୍ଟା ନେବ ବୋଲଛନ୍, ସବୁ ଦେଖେଇ ନଉଛନ୍। ସବୁ ଦେଖବ ତ କେତେ ଦେଖବ। ତାପରେ ଚାଲ ଦେଖେଇନେମି ଆପଣମାନଙ୍କୁ, ତାପରେ ବନାସନ୍ କାନ୍ତି କରି, କେନ୍ ଭିତରେ ବନେଇସନ୍ ଯେ, ଚାଲ ଆପଣମାନଙ୍କୁ ଦେଖେଇନେମି। ଚାଲ, କେନ୍ତା ଭିତରେ ବନାସନ୍ ଗୁମ୍ଫା ବାଗିର୍। ଏଇଟା ବାହାରେ, ଏଇଟା ସବୁ ବାହାରେ ଦେଖ, ଏଇଟା ଗଦା ହେଇଛେ। ଆରୁ ଆପଣ ଥୋଡ଼ା ରିପିଟ୍, ଚଲୋ ଚଲୋ ପିଛେ, ଚଲୋ ଚଲୋ। ଦେଖନା, ଏଇଟା କେନ୍ତା ପାକେଟ୍ ମାନକୁ ଆନୁଛନ୍ ଦେଖ, ସାମାନ ମାନେ ଏଇଟା ଲୋଡ୍ କରୁଛନ୍ ଓ ବାହାରକେ ପଠଉଛନ୍ ଏଇଟା ତାର୍ ମାନେ ବିକବାର୍ ଲାଗି ହେଲା। ଆଉ ଏଇଟା ମାନେ ଦେଖ, ସବୁ ଜିନିଷ୍ ଏଠି ଫଟା ଟୁଟାଟା ବି ଅଛେ। ଯେନ୍ ଯେନ୍ ମାନେ ଫଟା ଟୁଟାଟା ଆନସନ୍, ଦେଇ ନେସନ୍, ଓଜନ କରସନ୍, ଫେର୍ ନୂଆଟା ମାନେ ନେଇକରି ଯାଏସନ୍। ତାପରେ ଆମେ କେନ୍ତା କେନୁ ତିଆର୍ କରସନ୍ ଦେଖ, ଚାଲ ଏଇ ଭିତରେ, ଇନା ଚାଲ ଦେଖିନେମି ଭିତରେ କେନ୍ତା ଇଟା ମାନେ ସବୁ ଅଛି ସିଲଭର ସାମାନ ମାନେ ଦେଖ, ଆଉ ଇଟା ମାନେ ସବୁ ରଖିଛନ୍, ଏଟା ମାନେ ସବୁ ନୂଆ ଥି ବନାସନ୍ ଯେ। ଆଉ ଚାଲ ଆପଣମାନଙ୍କୁ ଦେଖେଇନେମି କେନ୍ ଜାଗାନୁ କେନ୍ତା ମେସିନ୍ ମାନେ ରଖା ହେଇଛେ ଯେ ଆପଣମାନେ ଦେଖିବେ। ଚାଲ, କେନ୍ତା ମେସିନ୍ ମାନେ ଅଛେ, ପୁରା କେନ୍ତାଟା ପୁରା କେଢ଼େ କେଢ଼େ ବଡ଼ ବଡ଼ ମେସିନ୍ ମାନେ ଅଛେ। ଚାଲ ଦେଖମା କେନ୍ତା ଟାଇପର ମେସିନ୍ ମାନେ ଯେ, ଚାଲ ଦେଖମା। ଦେଖ, ଇଟା ତ ସବୁ ଜିନିଷ୍ ଅଛେ। ଦେଖ କେନ୍ତା ହେଇଛେ ଯେ, ଗୁଇଁ ଗୁଇଁଆ ସବୁ ଜିନିଷ୍ ତ ଦେଖି ସାରିଲେନ, ହେଁ। ତାପରେ ଦେଖମା ମେସିନ୍। ଚାଲ ଜଲଦି ଜଲଦି, ଏକ, ଦୁଇ, ତିନି, ଷ୍ଟାର୍ଟ। ଦେଖ, ଇଟା ହଉଛେ ମେସିନ୍, ହେଁ। ଦେଖ, ମେସିନ୍ ଅଛେ, ସବୁ କିସିମର୍ ମେସିନ୍। ଦେଖ, କେଡ଼େ କେଡ଼େ ମେସିନ୍ ଅଛେ ଦେଖ, ହେଁ। ତିନିଟା ଚାରିଟା ମେସିନ୍ ଅଛେ ଦେଖ। ଇଟା ମାନେ ମେସିନ୍, ତାକର୍ ପିନ୍ଧବାର୍ ସାର୍ଟ ମାନେ ଫେର୍ ଥିସି ଅଲଗାଟା। ଦେଖ, ସାଇଡ୍‌ରେ ଉଲା ହେଇଥିଲା, ମୁଇଁ ତ ଭିଡିଓ ବନେଇ ନାଇଁ ପାରଲିନ। ଆଉ ହେନୁ ଜଣେକେ ପଚରାଲି ଯେ ଇଥୁ ସାର୍ଟ ବି ପିନ୍ଧିକରି କରସନ୍ କେଁ ବୋଇଲେ ଯେ ହଁ ବୋଇଲେ, ସେମାନେ ସାର୍ଟ ବି ପିନ୍ଧସନ୍ ଆଉ କରସନ୍। ତାପରେ ପଲେଇ ଆସ୍ମୁ ସୁନା ଦୁକାନ୍‌କେ, କାନ୍ ଟିକେ ପୁଣେଇ ହେବାର୍ ଲାଗି। ଚାଲ ଦେଖମା। ଦେଖ, ଇଟା ପଲେଇ ଆସ୍ନୁ, ଇଟା କାନ୍ ପୁଣେଇ ହେଉଛେ ଦେଖ। ଉପର୍ କାନ୍ ଟିକେ ପୁଣେଇ ନେସି ବୋଇଲି, ଆଉ ପୁଣେଇ ନେସି ବୋଇଲି, ଇଟା ପୁଣେଇ ନେଲି, ଦରଦ୍ କଲା, ରଡ଼ଲି। ମତେ ଲକି କହୁଛନ୍, ତୁମେ ଭିଡିଓ କାନୁଛ ଯେ ଭିଡିଓ କରବ କେନ୍ତା ହେବା ବୋଲଛନ୍ ଯେ, ହଁ ବୁଆ, ମତେ କେତେ ଦରଦ୍ କରୁଛେ ବୋଇଲି। ଆଉ ଆରେ ଥର ଆରେ କାନ୍‌କେ ନାଇଁ କାନ୍‌ଲି, କାନ୍‌ରେ କାନ୍‌ଲି, ଆଉ ଗୁଟେ କାନ୍‌ରେ ନାଇଁ କାନ୍‌ଲି, ନାଇଁ କାନେ ବୁଆ ବୋଇଲି, ଆଉ ନାଇଁ କାନ୍‌ଲି। ତାପରେ କିନି ହେ ସେମାନେ କହୁଛନ୍ କି ସେ ଭାଇ କହୁଛନ୍, ଭିଡିଓ କରୁଛ, ମତେ ଭିଡିଓରେ ନାଇଁ ଆନବ, ନାଇଁ ଆନବ ବୋଲଛନ୍ ଯେ। ତ ସେ ଲକି କହେଲା କି ପହେଲା ତ ଭିଡିଓ ବନେଇ ସାରଲୁ ନ, ଆଉ କାଣା ଇହାଦେ କହୁଛ ଯେ ବୋଇଲା। ତାପରେ ଦେଖ, ସମକୁ ହାଏ କରିନେଲି। ତାପରେ ପୁଣି ହେଲା କିଛି ନି। ତାପରେ ବୋଲସନ୍ କି କୋଲ୍ଡ କଫି ମଗଉଛେଁ, ସଭେ ପିଇମା ବୋଲବେ ଇମାନେ। ଆଉ ଗୁଟେ କଥା ମୁଇଁ ଭୁଲି ଯାଇଥିଲି ଯେ ଦେଖ, ଆମେ ଦେଖ, ଇ ଭାଇ କୋଲ୍ଡ କଫି ମଗଉଛନ୍ ଯେ ପିଇଲୁ। ଆଉ ଯେନ୍ ଗୁଟେ ଗଲୁ ଯେନ୍ ସେ କଂସା ପିତଲ ଦୁକାନ୍‌କେ କିନି, ହେ ଦୁକାନ୍‌ନୁ ଫିର୍ ଆମକୁ ସିଲଭର ଦୁକାନ୍‌ନୁ ଦେଖ ଆନି ଆଇଲେ ଆମର୍ ଲାଗି ବୋଲଛନ୍, ହେଁ। ଆଉ କୋଲ୍ଡ ଡ୍ରିଙ୍କ ସବୁ ଜିନିଷ୍ କିନି ଦେଲେ ପିଇବାର୍ ଲାଗି। କୋଲ୍ଡ ଡ୍ରିଙ୍କ ବି ପିଇଲୁ ସେନୁ। କୋଲ୍ଡ ଡ୍ରିଙ୍କସ୍ ବି ନେଲେ, ଛୁଆମାନଙ୍କର୍ ଲାଗି କୁରକୁରେ ନେଲେ, ବହୁତ ସେଟା କଲେ। ଚିହ୍ନାଟା କିନି, ଆଗରୁ ମୋ ଶ୍ୱଶୁର ଘରେ ଯାଆନ୍ ଆସନ୍ ଲାଗି ସେମାନେ ଚିହ୍ନିଛନ୍ କିନି ବୋଇଲେ ବହୁତ ସେଟା କରସନ୍ ମାନସନ୍। ଆଉ ତାପରେ ଆଗକେ ଦେଖ କାଣା କରୁଛୁ କି ଆମେ ଚାଲା ଟିକେ ଟିକେ, ତାପରେ ଇନୁ କାମ ସରି ଯାଏସି କିନି, ଇନୁ କାମ ପୁରା ସରି ଯାଏସି, ସରି ଯାଏସି କି ବୋଲସୁ, ଯୋଉନ ଘରକେ ଯିମା ବୋଲସୁ, ଆଉ ପଲାସୁ ବାଟେ କିନି। ସେ ଛୁଆମାନେ ଥିସନ୍ ବେଲେ କାଣା ଖାଇବେ କେଁ ବୋଲସୁ, ଭୁକେ ହଉଥିସନ୍ କିନି, ବେଲେ ଯାଏସୁ ଭାଟପଡ଼ା ଖାନେ କିନି, ଆଉ ମୁଇଁ 2200 ଲେଖାଁ ଦେଇଛେଁ ଗୁଟେକେ। ଆଉ ସେନ୍କେ ଯାଇକରି ଅଟକିସୁଁ, ବିରି ବରା ଟିକେ ଖାଏସୁଁ। ତାପରେ ରୋଲ୍ ଗୁଟେ ପାର୍ସଲ୍ ନେଇ ଯାଏସୁଁ, ସେ ଅଂଶ ଘରେ ଥିସି କିନି, ଅଂଶ ଲାଗି ନେଇ ନେସୁଁ। ଅଂଶ ଖାଏସି। ଏନେ ହେବାର ବେଲେ ଧୀରେ ଧୀରେ ଆଗକେ ଖାଇବ। ଆଉ ତାପରେ ଇଟା ଦେଖ, ଖାଇବାର୍ ଲାଗି ଇଟା ଖାଇନେମୁ ଚାଉଲ୍ ବରା। ଚାଉଲ୍ ବରା ଅଛେ କେଁ ବଲସୁଁ, ଚାଉଲ୍ ବରା ନାଇଁ ଖାଇ, ବୋଲେ ବିରି ବରା ଖାଇନେସୁଁ। ବିରି ବରା ଖାଇନେସୁଁ। ବିରି ବରା ବୋଲି ଟାଇମ୍ ହେଇଥିସି 8, 8:30 ହେଇଗଲାନ। ତାପରେ ମୁଇଁ ଅଧା ତିଆରି ହେଇଛେଁ, ନିରାମି ହୋଟେଲ। ଦେଖ, ଚାଉଲ୍ ବରା ଖାଇନେମୁ। ଇଟା ଦେଖ, ଲକି ଝିକେ ଦେଖ, ଏଇଛେ ଘରକେ, ଏଇଟା ରୋଲ୍ ଖାଉଛନ୍ ଦେଖ ସଭେ ଟିକେ ହେଲା। ଆଉ ଆମେ ସେନୁ ଚାଉଲ୍ ବରା ଖାଇନୁ, ତାପରେ 11 ବଜେ ତକ୍ ହେବା, ଏଇଟା ତାପରେ ତାର୍ ଘରକେ ଫେର୍ ନେଇ ନେସୁଁ, ତାର୍ ଘରକେ ଯାଏସୁଁ, ଦେଖ। ତାପରେ ଏତ୍କି ଭିଡିଓ ଥିଲା, ସଭେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, କେନ୍ତା ଲାଗଲା।